ହ୍ୟାଲୋ ଗାଇଜ୍, ଜୁହାର। ଆପଣମାନଙ୍କୁ ଆମର୍ ରଣା ବ୍ଲଗର୍ ଚ୍ୟାନେଲ୍ରେ ବହୁତରୁ ବହୁତ ସ୍ୱାଗତ। ଭାଇମାନେ, ଏଇଟା ଦେଖିପାରୁଥିବ, ଏଇଟା ହଉଛେ ଗୁଟେ ମୂର୍ତ୍ତି ବନଉଛନ୍। ଯେନ୍ ମୂର୍ତ୍ତିଟା ବନା ହେଉଛେ, ଏଇଟା କାଏଁ ମୂର୍ତ୍ତି ବୋଲି ଭାବୁଛ କେଁ? ଚାଲ, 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 ମୁଇଁ କହିଦେଉଛେଁ ଏଇଟା କାଏଁ ମୂର୍ତ୍ତି। ଏଇଟା ହେଉଛେ ବିହାଘରର୍ ମୂର୍ତ୍ତି। ବିହାଘରର୍ ମୂର୍ତ୍ତି ବଏଲେ ବିହାଘର ଯେନ୍ ରୁଖା ନାଇଁ ଲଗା ହେସି, ଏଇଟା ସେ ପୁତଲି ରୁଖା। ଜାନିଛ, ଏବେ ତ ମଡେଲିଂ ଚାଲଲା, ସମସ୍ତେ ସାଧା ରୁଖା ଛାଡ଼ିକରି ପୁତଲି ରୁଖା ଖୋଜୁଛନ୍। ତ ଜୋରଦାର ଚାଲିଛେ ଏବେ ପୁତଲି ରୁଖାଟା। ଏଇଟା ସେ ପୁତଲି ରୁଖା ବନଉଛନ୍। ଏଇଟା ପୁତଲି ରୁଖା ଦେଖ, ଏନ୍ତା କରି ବନାସନ୍। ଏବେ କଞ୍ଚା ଅଛେ, ହାତ ଗୋଡ଼ନୁ ସବ୍ ବନାବେ। ଏଇଟା ଯେନ୍ଟା କି ଭୁଆସେନ୍ଟେ ଯେନ୍ତା ଧରିଥିସନ୍, ଗରିଆ ମୁଡ଼େ ବୁହିଥିସନ୍, ଠିକ୍ ସେ ଡିଜାଇନ୍ର ଅଛେ, ସେ ଏଙ୍ଗଲ୍ର ଅଛେ। ଏଇଟା କଞ୍ଚା ବେଲେ ବନାବୁନି କରସନ୍, ବନାବୁନି କରି ସାରଲା ପରେ ଶୁଖେ ଶୁଖା ଦେସନ୍, ଶୁଖି ଶୁଖା ଗଲା ପରେ ଏଟାକେ ପୁଡ଼ାସନ୍। ପୁଡ଼ାଲା ପରେ କଲର୍ ମାରବେ, ଯେନ୍ତା ଶାଢ଼ୀକେ ସେନ୍ତା କଲର୍, ଯେନ୍ତା ପିନ୍ଧିଥିବା ଶାଢ଼ୀ ଯେନ୍ତା ଥିବା, ଗୁଟେ ମଣିଷଟେ, ଗୁଟେ ଭୁଆସେନ୍ଟେ ଯେନ୍ତା ଦିଶୁଥିସନ୍ ପୁରା, ଯେନ୍ତା ନାଇଁ କେଁ ଗୁରା ଚରଚରା ଭଲିଆ, ତ ଠିକ୍ ସେନ୍ତା ଟିକେ ଗୁରା ଚରଚରା ବନା ହେସି, ପୁରା ସୁନ୍ଦର କରି ବନା ହେସି। ଆଉ ଦେଖ, ଏଇଟା ଦେଖିପାରୁଥିବ, ଆମର୍ ଟିଙ୍କୁଡ଼ୁ ଏଇଟା ଦେଖୁଛେ। କାଣା ଦେଖୁଛେ? ଯେନ୍ ପୁତଲି ରୁଖାଟା ବନା ହେଉଛେ, ହେଟା ଦେଖୁଛେ। ତାର୍ ପରେ ଦେଖ, ଏଇଟା ଡିଜାଇନ୍ ଡିଜାଇନ୍ର ସାମାନ୍ ମାନେ ବି ବନା ହେଇଛେ। ଆର୍ ଏଇଟା ଯେନ୍ଟା କି ଉଆ ପୁଡ଼ା ହେଇଛେ, ଉଆ ବୋଇଲେ ବୁଝୁଛ? ଯେନ୍ଟା କି ସାମାନ୍ ମାନେ ବନା ହେସି, ଦୀପ୍ ମାନେ, କାଁ କାଁଟା ମାନେ, ସେଟା ଏଇଟା ମାନେ ହାଣ୍ଡି ସରେ ମାନେ ଯେନ୍ ବନା ହେସି, ଏଇଟା ଉଆ ପୁଡ଼ା ହେଇଛେ। ଏନ୍ତା କରି ଉଆରେ ପୁଡ଼ା ହେସି, ଆର୍ ଏଇଟା ଏନ୍ତା କରି କଡ଼ା ହେସି।